ଦ୍ୱାର ପ୍ରବେଶ ହେଇ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କର ଦେଲେ ନାରାୟଣ। ଓଇ କି ରାଧାମାଇ, ରାଧାମାଇ। ଉଠ ଗୋ ଚନ୍ଦ୍ରବଦନୀ। ଓହୋ ରେ। କେ ସେ ଡାକୁଛ, କେ ସେ ଡାକୁଛ, ମୋ ନାମକୁ ତୁଣ୍ଡେ ଘେନି? ମାଏ ଗୋ, ତମ ସଜ ପୁଷ୍ପ ହେଲେ ଗୋ। ମାଏ ଗୋ, ତମ ସଜ ପୁଷ୍ପ ହେଲେ। ମାଏ ଗୋ, ମୁଇଁ କଳା ଭ୍ରମର। ଆରେ କଳା ଭ୍ରମର ଯେ ଫେରି ଯା ତୋର ପୁର, ଚୁମ୍ବି ନେଉ ପୁଷ୍ପ ରସ। ରସ ସରିଗଲେ ଲେଉଟିଣ ଦେଖୁ ବାବୁ ଗୋ ଅଟୁ ବିଶ୍ୱାସଘାତକ। ନା, ନା, ମାଏ ଗୋ, ମୋର ନାମ ଘନଶ୍ୟାମ ଗୋ। ମାଏ ଗୋ, ମୋର ନାମ ଘନଶ୍ୟାମ। ଯେ ମାମୁଁ ଗୋ, ହେଇ ନୁନି। ମାଏ ଗୋ। ଦେଖ ତ, କିଏ ଗୋଟେ ଆସିକିନା ଆମର ଘରେ ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଯେ। ହଁ, ହଁ। ହଁ? ଚିହ୍ନନି ଲୋ। ହଁ, ହଁ। ଯ ଟିକେ ତାଙ୍କର ନାଁ ଗାଁ ପଚରିକିନା ଆସିବ ଲୋ। ସତେ କାଏଁ? ହଏ ଲୋ। ମାଇ ଗୋ। ଯେ ନା ରେ ଗୟା ବସିଆର ପୁଏ। ପଟରଟେ ହେଇ ମରବ, ଟିକ୍ ଟିକ୍ ହେଇ ଛିଡ଼ବ। ତମର ବୁଆ ଅଜାର ମୁହେଁ ଘା ହଗମି ଯେ। କେନୁ ଆଇଛ ରେ ବାଘ ଧରେ? ହଏ, ହଏ। କାଁ ହେବା? ତୋର ଜାଗା ଦେଖି ମାଡ଼ ଦେଇଦେବା। କାଁ ହେବା? କେତେବେଲେ ଚାବି ଦେବା, ତୋର ଜାଗା ଦେଖିକରି ଦେ। ମୂର୍ଛା ମୂର୍ଛି ହେଇଯିବୁ ରେ ମା। ହଁ, ହଁ। ଯେ ବାବୁ ମାନେ ଗୋ। ହଁ। କେନୁ ଆଇଛ ବୋଲୁଛେ? ଆମର ଗାଁରୁ ଆଇଛୁ। ହଁ, ହଁ। ତମର ଗାଁ ନା କାଣା? ଆମର ଗାଁ। ତମର ଗାଁର ନା କାଣା? ଆମ ଗାଁ ଗୋ। ଆମ ଗାଁ। ଆମର ଗାଁ। ସତେ କାଏଁ? ଆମ ଗାଁ। ହେନ୍ତା ନାଇଁ ସେ ଗୋ ବାବୁ ମାନେ। କେନୁ ଆଇଛ ବୋଲୁଛେ? ଆଗୋ! ହଁ। ଆମେ ଗୋପପୁର ଆସିଛୁ। ମା ଗୋ, ଗୋପପୁର କାହାର ଘରୁ ଆଇଛ ବୋଲୁଛେ? ଗୋପପୁର ମେ ଯଶୋଦାର ପିଲା ଆଇଛେ, ତମର ବହୁକେ କହିଦେବ ଯ। ସତେ କାଏଁ? ହଁ। ବହୁ ଲୋ। କାଁ ବୋଇଲେ ଲୋ? ଏ, ସେମାନେ ପରେ ଗୋପପୁରୁ ଯଶୋଦାଙ୍କର ପିଲା କୃଷ୍ଣଚନ୍ଦ୍ର ଆସିଛେ ବୋଲୁଛନ୍। ହେନ୍ତା ବୋଲୁଛନ୍? ହଁ, ହଁ। ଯେ ନନି ଲୋ। ସେ କୃଷ୍ଣ ଭଗବାନ, ଯାହାକେ କୋଟି କୋଟି ଯୋଗୀ ମାନେ ତପସ୍ୟା କରି ମାନେ ନାଇଁ ଭେଟି ପାରବା, ହଁ, ହଁ। ସେ କୃଷ୍ଣ ଭଗବାନ କାଣା ନିଶା ରାତିରେ ଆମର ଘରକେ ଆବେ କାଁ ଲୋ ବନି? ବଡ଼ା ଚିନ୍ତା ଧରି ଦେଲାନ ମତେ। ନାଇଁ କା? ତମକୁ କାଁ ବୋଇଲେ କହ ତ? ମତେ ତ ହେନ୍ତା ବୋଇଲେ, ମୁଇଁ ଯଶୋଦାଙ୍କର ପିଲା କୃଷ୍ଣଚନ୍ଦ୍ର ଆସିଛେ ବୋଇଲେ। ହେନ୍ତା କା? ଯା, ତମର ବହୁକେ କହିଦିଅ। ଯେ ବାବୁ ଗୋ, ଓ ଗୋ। ଆମେ ନା ଅବଲା ଦୁର୍ବଳା ନାରୀ ଜୁଟେ ଅଛୁ ଘରେ। ଏତେ ନିଶା ରାତିରେ ତମେ ଆମର ଘରକେ ଆଇଛ, ବନେ କାମ କରୁଛ କାଁ କହ ତ? ଆମେ ତମର କିଛି କ୍ଷତି କରବା ଲାଗି ନାଇଁ ଆସି। କିଛି କ୍ଷତି କରବା ଲାଗି ନାଇଁ ଆସି? ଆମର ମାଇ ଘର ଚିହ୍ନବାର ଲାଗି ଖାଲି ଆଇଛୁ ଆମେ ଗୋ ମାଇ। ବାବୁ ଗୋ। ହେ ମା, ଇଟା କା ତ ଚଲନ ପିଲା, ଇଟା କା ତ ଚଲନ ପିଲା, ରାତି ଆବାର ବୟସରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଧୀରେ ଧୀରେ। ହେ ମା, ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ବାବୁ ଗୋ, ହେ ମା, ଇଟା କାତର ଚଲନ ପିଲା, ଇଟା କାତର ଚଲନ ପିଲା, ରାତି ଆବାର ବଏସରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଆର୍ ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଯେ ବାବୁ ଗୋ, ଆର୍ ଦେଖି କରି ସରଗ ଜନରେ ଛୁଇଁବାକେ ନାଇଁ କର ମନ। ହେ ଦେଖି କରି ସରଗ ଜନରେ ଛୁଇଁବାକେ ନାଇଁ କର ମନ। ବନା ଲହ ଦେଲେ ଛୁଇଁରେ ବନା ହେଇଯିବୁ ତୁଇ। ତୋଠାନେ ମନ ଆରୁ ତ ନେଇନ, ତୋଠାନେ ମନ ଆରୁ ତ ନେଇନ, ଫେରି ଯା ତୁଇ ଭମରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଯେ ନାନୀ ଲୋ, ଆମର୍ ଘରୁ ଯିବେ କି ନାଇଁ ପଚରେ ଦେଖ ତ। ନାଇଁ ପାରିକିରି ଗିରି ଦଉଛ ଆର୍ ଇନ୍ତା ଇନ୍ତା ହେଇଯାଉଛ। ନନୀ। ହଁ, ହଁ। ଯେ ବାବୁ ଗୋ, ଯାହା ହେଲାନ ହେଲାନ, ଆର୍ ଆମର୍ ଘରୁ ଫିରି ଯନ ବୋଲୁଛନ୍। ଆଜି ଯୁଆଥି ନାହିଁ। କାଁ ହେଲା ଆଜି ନାଇଁ ଯ? ଆଜି ରୁହାତି ଆର୍ ତମର ଘରେ ଖାଇ ପିଇକିରି ଶୁଆଥି। ଆମର୍ ଘରେ ଜାଗା ନାଇନ, କୁନୁଆ ଆଇଛ। କେନ୍ତା? ଜାଗାକେ ଗିଲି ଦେମି। କାଁ ବୋଲୁଛ ଲୋ? କୁ ଦେଖିଛୁ, କୁଏ ତତେ ବୁଡ଼େଇ ଦେମି। ଏ, ତୋର କୁ ଉଛଲି ଯିବା ରେ ମା। ଯ କହିଦେବ ଯ। ଯେ ନନୀ ଲୋ। ନାଇଁ ବୋଲୁଛ? ନାଇଁ ବୋଲୁଛ। କାଁ ହେଲା ନାଇଁ ବୋଲୁଛ ଲୋ? କାଁ ହେଇ ଜାନବ? ଯେ ଗୁଟେ କଥା ଲୋ। କାଏଁ କଥା? ଯଦି ମୋର୍ ଭଞ୍ଜା ହେଇତେ ନାଇଁ କେଁ, ମୋର୍ କଥା ମାନିକରି କେତେବେଲେ ଘରକେ ପଲାତେନ। ହଁ? ଆର୍ ଏନ୍ତା ଅମାନତି ନାଇଁ ହେଲେ। ନନୀ ଲୋ, ଇଟା କେନ୍ ଠକ ଭର ଡର ଲାଗୁଛେ ଜାନିଛ? ସତେ ଲୋ, ଆମେ କଥାଟେ ପଚରାମୁ। ଠକ ବଡ଼ ନାଇଁ ସେ। ଆମେ ଠକ ବଡ଼ ନାଇଁ ସେ। ଯେ ନନୀ ଲୋ, ଠକ ବଡ଼ ହଉ କି ନାଇଁ ହଉ, ଆମେ କଥାଟେ ପଚରାମା, କହିପାରମୁ ପଚରା ଦେଖ ତ। ଯେ ବାବୁ ଗୋ, ତମକେ ମୋର୍ ବହୁ କଥା ଗୁଟେ ପଚରାମି ବୋଲୁଛନ୍। କଥା ଗୁଟେ ପଚରାମି ବୋଲୁଛନ୍। ଏ ମା, କହ ପୁତା, କହ। ଅଚିନ୍ତା ଛାଡ଼। ଛାଡ଼ି ଦେ, ଛାଡ଼ି ଦେ। ଅଚିନ୍ତା ଛାଡ଼ ବୋଲୁଛନ୍। ହଁ, ଅଚିନ୍ତା ଛାଡ଼। ନନୀ ଲୋ। ପଚରାମା ତାହେଲେ ଲୋ। ହାୟ ଶୁଣ ଶୁଣ କଲା କାହ୍ନୁ, ଆହେ ବଂଶୀଧର, ଆର୍ ପ୍ରଶ୍ନ ଏକ ପଚାରିବି ଦେବ ଗୋ ଉତ୍ତର। ଆର୍ ଶୁଣ ଶୁଣ କଲା କାହ୍ନୁ ଆହେ ବଂଶୀଧର, ଆର୍ ପ୍ରଶ୍ନ ଏକ ପଚାରିବି ଦେବ ଗୋ ଉତ୍ତର। ପ୍ରଶ୍ନକୁ ଉତ୍ତର ବାବୁ ସତ୍ୟ ହେବା କଥା। ପୁରାଣ ପ୍ରସଙ୍ଗକୁ ଗୋ କହିଦେବ ପୃଷ୍ଠା। ଆର୍ ଭକ୍ତି ରସ ରହିଥିବ, ଭକ୍ତି ରସ ମିଠା। ବାବୁ ଗୋ, ହେ ମତେ କହିଦେବ ସତ ସତ, ତୁମେ ପରେ ଜଗତର ନାଥ। ହେ ମତେ କହିଦେବ। କହିଦେବ ସତ ସତ, ତୁମେ ପରେ ଜଗତର ନାଥ। ପ୍ରଶ୍ନକୁ ଉତ୍ତର ଦେବ ଚକ୍ରଧର ହୋ, ଦେବ ଚକ୍ରଧର। ପ୍ରଶ୍ନକୁ ଉତ୍ତର ଦେବ ଚକ୍ରଧର ହୋ, ଦେବ ଚକ୍ରଧର। ହେ ମତେ କହିଦେବ ସତ ସତ, ତୁମେ ପରେ ଜଗତର ନାଥ। ହେ ମତେ କହିଦେବ ସତ ସତ, ତୁମେ ପରେ ଜଗତର ନାଥ। କାଣା ପଚରାମା ଜାନିଛ? କେନ୍ତା? ଆରେ ଗୁଟେ ଭାଗବତର କଥା ପଚରାମୁ ଗୋ। ଓହୋ। କାଣା ଜାନିଛ? କାଣା? ଆରେ ଭାଗବତ 12 ସ୍କନ୍ଧ ରହିଅଛି ଜାଣ, ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ଦେବ ହେ ପ୍ରମାଣ। ଆରେ ଭାଗବତ 12 ସ୍କନ୍ଧ ରହିଅଛି ଜାଣ, ଆର୍ କେଉଁ ସ୍କନ୍ଧେ କେଉଁ ଜ୍ଞାନ ଦେବ ହେ ପ୍ରମାଣ। ଆର୍ ପ୍ରଶ୍ନକୁ ଉତ୍ତର ବାବୁ ସତ୍ୟ ହେବା କଥା। ପୁରାଣ ପ୍ରସଙ୍ଗକୁ ଗୋ କହିଦେବ ପୃଷ୍ଠା। ଆର୍ ଭକ୍ତି ରସ ରହିଥିବ, ଭକ୍ତି ରସ ମିଠା। ହେ ମତେ କହିଦେବ ସତ ସତ, ତୁମେ ପରେ ଜଗତର ନାଥ। ମତେ କହିଦେବ ସତ ସତ, ତୁମେ ପରେ ଜଗତର ନାଥ। ହେ ପ୍ରଶ୍ନକୁ ଉତ୍ତର ଦେବ ଚକ୍ରଧର ହୋ, ଦେବ ଚକ୍ରଧର। ପ୍ରଶ୍ନକୁ ଉତ୍ତର ଦେବ ଚକ୍ରଧର ହୋ, ଦେବ ଚକ୍ରଧର। ହେ ମତେ କହିଦେବ ସତ ସତ, ତୁମେ ପରେ ଜଗତର ନାଥ। ହେ ମତେ କହିଦେବ ସତ ସତ, ତୁମେ ପରେ ଜଗତର ନାଥ। ଯେ ନନି ଲୋ, ଆମେ ଯେନ୍ କଥା ପଚରୁଛୁଁ ଲୋ ବନି, ଯଦି ଏ କଥାର ଉତ୍ତର ଦେଇ ପାରବେ, ତାହେଲେ ଆମେ ବିଶ୍ୱାସ କରମା ଯେ କୃଷ୍ଣ ଭଗବାନ ଆଇଥିଲେ ବୋଲି କରି। ଭଗବାନ ଆଇଛନ୍ ବୋଲି। କାଁ ବଏଲ? ଯେ ବାବୁ ଗୋ, ଆମେ ଯେନ୍ କଥାଟା ତମକୁ ପଚରିଛୁଁ ଗୋ, ଯେ ଭାଗବତ, ହଁ। ଯେନ୍ଟା କି ହଉଛେ ସବୁ ଗାଁରେ ପଢସନ୍। ହଁ। କାଁଥି ଲାଗି ଜାନିଛ? ଦେବେନ୍। କିଛି ଜ୍ଞାନ ମିଲବା ବୋଲି କରି, କିଛି ପୁଣ୍ୟ ମିଲବା ବୋଲି ପଢସନ୍। ହଁ, ହଁ। ହେନ୍ତା ସବୁ ଗାଁରେ ଯେହେତୁ ଭାଗବତ ପଢାସି, ତ ଆଜ୍ଞା ମାନେ ବି ଜାନିଥିବେ ଯେ ଭାଗବତ ହଉଛେ 12ଟା ସ୍କନ୍ଧ, 12 ସ୍କନ୍ଧ ଭାଗବତ। ହେଲେ କେନ୍ ସ୍କନ୍ଧରେ କେନ୍ ଜ୍ଞାନ ଅଛେ, ହେ କଥା ଯଦି ବୁଝେଇ କହିଦେବ, ତାହେଲେ ଆମେ ବିଶ୍ୱାସ କରମୁ ଯେ କୃଷ୍ଣ ଭଗବାନ ଆଇଛେ ବୋଲି କରି। ଦେ ତ, ପାନ୍ ଟିକେ ଦେ, ପିଇସି। ପାନ୍ ପିଇ ପକାବ। ପାନ୍ ପିଇ ପକାବ। ଦେ ତ ଟିକେ ଦେ, ଜଲଦି ଦେ। ଇଟା କାଁ ଗାଁ କି? ଇ ଗାଁରେ ହେନ୍ତା ପସନ୍ଦ କରମୁ ଯେ ପାନ୍ ପିଇ ପକାବ। ହାଁ? ବଚା ଚୁଚୁରା। ଏ ବାବୁ, ଇଟା ଗାଇଜୁଡ଼ା ପରେ। ଗାଇଜୁଡ଼ା। ତୁଇ ବି ଟିକେ ପିଇ ଦେ। ଇଟା ବଛା ଜୁଝାବୋ ଭାଇ। ଯେ ମାଇ ଗୋ। କହ ଗୋ। ଯଦି ଆମେ ତମର କଥା ଯଦି କହିଦେଲେ, ଆମକୁ ଦହି ମୁହି ଟିକେ କୁଲେ ବସେଇକରି ଖୁଆବ। ଆଗ କହି ସାର ତାଲ ଦବୁ। ରସଗୁଲା ଦେମୁ, ଆମର ଘରେ ରସଗୁଲା। ଯେ ଶୁନ ତ, ସତେ ତମେ ଖୁଆବ କି ନି କୁହ? ଆଗ କହି ସାର ତାଲ ତ ଗୋ। ରସଗୁଲା ବନେଇଛୁ, ରସଗୁଲା ଖୁଆଇ ଦେମୁ। ସତେ କେଁ? ଠିକ ଅଛେ, ଶୁଣ। ଆରେ ତରରର ତରରର ତରରର। ତରରର ତରରର ତରରର। ହଁ, ହଁ। ଆଗୋ ଭାଗବତ 12 ସ୍କନ୍ଧ ଶୁଣୁଥା ତୁଇ। କହ ଗୋ। ଶୁଣ ରାଜଶାଶୁରୀ ବୃଷଭାନୁ ନନ୍ଦିନୀ। ମହାପୁନ ମାୟା ଭାଗବତର ବାଣୀ। ଶୁଣ ରାଜଶାଶୁରୀ ବୃଷଭାନୁ ନନ୍ଦିନୀ। ମହାପୁନ ମାୟା ଭାଗବତର ବାଣୀ। ଜ୍ଞାନ ମାନ ପାପ ନାଶିନୀ ଏହି ଜ୍ଞାନ, ମାଇ ଏହି ଜ୍ଞାନ। ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ମାଏ ଗୋ! ଯଦି ଭାଗବତ ଶୁଣୁଥିମା କି ପଢୁଥିମା ଗୋ ମା ମାନେ, ଯେନ୍ ଜାଗାରେ ଭାଗବତ ବସିଥିବା ବି, ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଧୀରେ ଧୀରେ। ମଉସୀ ଗୋ, ହଁ, ହଁ। ଯଦି ଭାଗବତ ଶୁଣୁଥିବ, ହଁ, ହଁ। ଶୁକ ପରୀକ୍ଷିତ ଏହି ଜ୍ଞାନଟି କହି, ମାଇ ଜ୍ଞାନଟି କହି, ମାଇ ଜ୍ଞାନଟି କହି। ଶୁଣ ମନ କୁନ୍ଦ ଦେବ ରାଧା ମାଇ। ଶୁଣ ମନ କୁନ୍ଦ ଦେବ ରାଧା ମାଇ। ଶୁଣ ମନ କୁନ୍ଦ ଦେବ ରାଧା ମାଇ। ଆଗୋ ମାଇ, ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଖାଲି ଭାଗବତ ପଚରେଇ ଦେଲେ ନି ହୁଏ। ଭାଗବତ ଗୁଟେ ଏନ୍ତା ଜିନିଷ, ଜିନିଷ ଯେ ଶୁଣିଲେ ପଢ଼ିଲେ ମିଲେ ବୈକୁଣ୍ଠ ସ୍ଥାନ। ଆଉ କାଣା ହେଇଛେ? କାଁ ହେଇଛେ? ବାବୁରେ, ଶୁକ ପରୀକ୍ଷିତ ଏହି ଜ୍ଞାନଟି କହି, ମାଇ ଜ୍ଞାନଟି କହି, ମାଇ ଜ୍ଞାନଟି କହି। ଶୁଣ ମନ କର୍ଣ୍ଣ ଦେବ ରାଧା ମାଇ। ଶୁଣ ମନ କର୍ଣ୍ଣ ଦେବ ରାଧା ମାଇ। ଶୁଣ ମନ କର୍ଣ୍ଣ ଦେଇ ରାଧା ମାଇ। ଗୋ, ଶୁଣୁଛୁ। ଯେ ଭାଗବତର ଯେନ୍ 12ଟା ସ୍କନ୍ଧ ଅଛେ, ହଁ, ହଁ। ଯେ କେନ୍ ସ୍କନ୍ଧରେ କେନ୍ ଭାବ ଅର୍ଥ ଅଛେ। ହଁ, ହେଟା ବୁଝେଇରେ କହିଦିଅ। କେନ୍ ସ୍କନ୍ଧରେ କେନ୍ ଜ୍ଞାନ, 1ରୁ 12 ତକ୍। ହଁ ଗୋ। ଇଟା ପଚାରିଛ ତ? ହଁ, ହେଟା ପଚରା ହେଇଛି। ହେନ୍ତା ହେଲେ ମନ କର୍ଣ୍ଣ ପ୍ରାଣ ଦେଇକରି ଶୁଣ। କହ, କହ। ସଖା, କହି ପାରମା କି ନି ବୋ? କହେଙ୍ଗା ତ କହେଙ୍ଗା, ନାହେଲେ ମୁଇଁ ଜବରି ଦେଙ୍ଗା। ଠିକ୍ ଅଛେ, ଧର୍। ଠିକ୍ ଅଛେ, ତୁଇ ଯଦି ମତେ ଏତେ ସପୋର୍ଟ କଲୁ ବୋଲେ ତ ମୁଇଁ ମାରିଦେମି ବୋ। ଠିକ୍ ଅଛେ, ଧର୍, ଧର୍ ରେ ପିଲା। ମେଘ ପ୍ରଥମେ ଦ୍ୱିତୀୟ ଆଗତ ଭବିଷ୍ୟ ଗୋ। ମେଘ ତୃତୀୟ ବ୍ରହ୍ମାଣ୍ଡ ହେଲା। ହଁ, ହଁ। ମେଘ ତୃତୀୟ ବ୍ରହ୍ମାଣ୍ଡ ହେଲା। ହଁ ଗୋ। ଆଗ ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ, ଚତୁର୍ଥରେ ଧ୍ରୁବ ଜପ ମନ୍ତ୍ରକୁ ଆଗ ଜ୍ଞାନ ବଳରେ ପାଇଲା ପଞ୍ଚମରେ ଗୋ, ଜ୍ଞାନ ଭରତ ପୃଥିରେ ଗୋ। ମାଇ ଗୋ, ଭାଗବତର ପଞ୍ଚମ ସ୍କନ୍ଧ ଗଲା। ହଁ, ହଁ। ମେଘ ଷଷ୍ଠରେ ଅଜାମିଳ, ମେଘ ଷଷ୍ଠରେ ଅଜାମିଳ ନାରାୟଣ ଜପ ଗୋ। ମେଘ ସପ୍ତକ ପ୍ରହ୍ଲାଦ ମୁକ୍ତି। ହଁ, ହଁ। ମେଘ ସପ୍ତକ ପ୍ରହ୍ଲାଦ ମୁକ୍ତି। ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ଅଷ୍ଟମରେ ସିନ୍ଧୁ ମନ୍ଥନ ଚରିତ। ନବମରେ ବଂଶାନୁରୀତି, ଦଶମରେ ଗୋ, ଆଗ ଦଶମରେ ଗୋ କୃଷ୍ଣ ଲୀଳା ଗୋପପୁରେ। ଭାଗବତର ଦଶମ ସ୍କନ୍ଧ ଗଲା। ହଁ, ହଁ। ଦେବେନ, ଭାଗବତର ଦଶମ ସ୍କନ୍ଧରେ ଆଚ୍ଛା। କୃଷ୍ଣଙ୍କ ଲୀଳା ହେଇଥିଲା ଗୋପପୁରେ। ବେଶ, ବେଶ। ମାଇ। କହ ଗୋ। ମାଇ ଗୋ, ଏକାଦଶ ଠାରେ ଉଦ୍ଧବ ନିସ୍ତାର ଗୋ। ଓହୋ। ମାଇ ଗୋ, ଦ୍ୱାଦଶରେ ପରୀକ୍ଷିତ ରାଜା। ଆଚ୍ଛା, ଆଚ୍ଛା। ହଁ, ହଁ। ଭାଗବତର ଦ୍ୱାଦଶ ସ୍କନ୍ଧରେ ପରୀକ୍ଷିତ ରାଜା ଥିଲେ। ହଁ, ହଁ। ସେ ପରୀକ୍ଷିତ ରାଜା କାହାନିକେ ଗଲେ? କାହାନିକେ? ଶୁକଦେବର ନିକେ। ହଁ, ହଁ। ଶୁକଦେବ ଗୋଟେ ବଡ଼ ଜ୍ଞାନୀ ରେ ଭାଇ। ଆଚ୍ଛା, ଆଚ୍ଛା। ଯେନ୍ ଆଜ୍ଞା ମାନେ ପୁରାଣ ପୁସ୍ତକ ପଢିଛନ୍ ଜାଣିଥିବେ। ହେ, ଆଜ୍ଞା ମାନେ ଜାଣିଛନ୍ତି। ପରୀକ୍ଷିତ ରାଜା ଗଲେ ଶୁକଦେବ ନିକେ। ହଁ, ହଁ। କରିବାକୁ ପାଦ ପୂଜା ପରୀକ୍ଷିତ, ମୋର୍ ମାଇ ଗୋ ଶୁନ ତ, ଆଗୋ ମାଇ ଶୁନ ତ, ମୋର୍ ମାଇ ଗୋ ଶୁନ ତ। ଲେଖିତେ ଲେଖେ ଅବଧୂତ। ଏହିପରି ଜ୍ଞାନ ଭାଗବତ 12 ସ୍କନ୍ଧରେ ପ୍ରମାଣ ଅଛି। ହଁ, ହଁ। ଚିଣ୍ଟୁ, ଏ ବାବୁ ଚିଣ୍ଟୁ, ହେଲା କି ନି ଦେଖ ତ ରେ ପୁଅ, ଟିକେ ପଚରା। ଘରେ ଚିରକୁ। ହେଲା କି ନି ପଚରାବ ଦେବେ। ହଁ, ହେଲା। ହେଇଛି। ହେଲା ଗୋ, ହେଲା। କଟିଆ ନାଇଁ ଗୋ। ଲେକିନ୍ ଶୁନ ତ। କଟିଆ କହିଲେ ମତେ ଟିକେ ବହୁତ, ବହୁତ ବାଧି ଯାଏସି। ଆରେ ଆମର ସମ୍ବଲପୁରୀ କେ ବହୁତ ନଫରତ କରସନ୍। ହଁ। ଆରେ ଆମେ ପୁରା କୁଶଲ ମାଟିର ଛୁଆ, ଆମର ସମ୍ବଲପୁରୀ କହବା ହେଲା ବଲବ। ନା, ହେଲା। ହେଲା କି ନି? ହେଲା କି ନି ଗୋ? ହେଲା ଗୋ, ହେଲା ବୋଇଲେ। ପ୍ୟାର ସେ, ପ୍ୟାର ସେ କହ, ହେଲା କି ନି? ଓ ଯେ ଶୁନ ତ, ହେଲା, ହେଲା, ହେଲା। ଆର୍ ଗୁଟେ କାମ କର, ତମେ ଫିରି ଯନ। I love you. ଯଦି ହେଇଛେ, I love you. ବୋଲ, ଲଭ୍ you. ହଁ, ଲଭ୍ you. ଆଜି ବାବୁ, ହଁ। ପିଅ ଗୋ, କାମ ଲାଗି? ପିଅ ଗୋ ବୁଆ, ବସ ଗୋ, ଉଠ ବୋଲିଥି ତ। ମତେ ଚା ଟିକେ ହେଲେ ଦେଇଥିତେ, ଏତେ ଦୂରେ ମାରି ହଉଛ ବୁଆ। ଯେ ଶୁନ ତ, ନିଜର ଲୋକମାନେ କାହିଁ ଆସବେ ଏତେ ରାତିରେ କହ ତ? ତମର ଆଖି କିର୍ ହେଇଛେ କେଁ? କାଁ ହେଲା ଯେ? ତମର ଆଖ ଦୁଇଟା କିର୍ ହେଇଛେ? କାଁ ହେଲା ଯେ? ଯେ ତମେ ନିଜର ଭଞ୍ଜାକେ ଚିହ୍ନି ନାଇଁ ପାରୁଛ? ଭଞ୍ଜା, ହେମାନେ ହଉଛନ୍ ରଜା ଘର ପିଲା। ହଁ? ତାକର ଘରେ କାଣା ଅଭାବ ହେବା ଯେ ଆମର ଘରକେ ଆବେ ଆସିବେ? ଆଗ ମୁଇଁ ତ ମୋର୍ ମାମୁଁ ଘରକେ ଆଇଛେଁ ଗୋ। କେନ୍ ତମର ମାମୁଁ ଗୋ? ମୋର୍ ଚନ୍ଦ୍ରସେନା ମାମୁଁ। ହେମାନେ ରହିଲେ ନା ଭାଲି? ଅଛନ୍ ଗୋ। କେନେ ଦେଖିଲ ତମେ? ଇ ଟିଟଲାଗଡ଼େ ଗୁପଚୁପ ଖାଉଥିଲେ। ହେଟା ତମର ମାମୁଁ ଦେଖ ତ। ହଁ। କହୁଛେଁ। କଲା, କଲା ଗର୍ରା ବନେ ଅଛେ ରେ। ଆସ, ଦେବେନ୍, ମୋର୍ ମାଇକେ ଆମେ ବି ପ୍ରଶ୍ନ ପଚାରିମା। କାଣା ପଚରାବ? ତମେ ଯଦି ମୋର୍ ମାଇ ହେଇଥିବ, ହଁ, ହଁ। ମୋର୍ ମାଇ ହେଇଥିବ ବୋଲେ ମତେ ଚିହ୍ନିଥିତ। ହଁ, ହଁ। ତମେ ମୋର୍ ମାଇକେ କିଏ ଯେ ମୁଇଁ ପ୍ରଶ୍ନ ପଚରାବି। ଓ, ସନ୍ଦେହ କରୁଛ? ତାହେଲେ ପଚରା। ଆଗୋ ମାଇ ଗୋ ମା ରସଲତା ଗୋ, ରସଲତା ଗୋ, ରସଲତା। ସବୁ କହେବ, ଇ ରସଲତା, ହେମଦୁହିତା, ଭାନୁସୁତା, ଏନ୍ତା ନାଇଁ ବଲବ ମୋର୍ ବହୁ। ତମର ବହୁ ତକ ଯେନ୍ତା ଦିଶୁଛନ୍ ଯେ ଜୀବନ ନାଇଁ ସହେ ଗୋ। ବାବୁରେ ଦେବେନ୍, ହେଟା ହେଟା ଠିକ୍ ଧରିଛ ଗୋ, ରସଲତା ଗୋ, ରସଲତା। ଆହା! ମାଇ ଗୋ। କହ ଗୋ। ମୁଇଁ ପ୍ରଶ୍ନ ଏକ ପଚାରିମି, କହେବ ସେ କଥା। ମାଇ ଗୋ ମୋର ରସଲତା ଗୋ, ରସଲତା। ଆହା। ଦେଖମି ଇଟା ମୋର୍ ମାଇକେ କିଏ ଯେ। ତମର ବହୁ ତ ସୁନ୍ଦରୀ ଦିଶଛନ୍ କା ବେ। ଆର୍ ତମର ଡୁଲିଆକେ ବି ଦେଖମି ଏସନ୍ କା ଟିକେ, ହଗି ପକାବା। ତମର ବହୁ ତ ସୁନ୍ଦର ଦିଶଛନ୍ ଗୋ। ଆଗୋ। ହେଲେ କାଁ କର ତ ସତେ ହେଇଥିଲେ ଭୋଗ କରିଥିତୁ ଯେ। ଆଜି ତାଙ୍କର କାରଣ ନାମ ଯେ ଭୋଗ କରିଦେବ। ମାଇ ଗୋ ମା ରସଲତା ଗୋ, ରସଲତା ଗୋ, ରସଲତା। ମୁଇଁ ପ୍ରଶ୍ନ ଏକ ପଚାରିମି, କହେବ ସେ କଥା। ମାଇ ଗୋ ମୋ ରସଲତା ଗୋ, ରସଲତା। ମତେ ଶ୍ରୀମଦ୍ ଭାଗବତରୁ ପଚରେଇଛ, ମୁଇଁ ବି ତମକୁ ପଚରାମି ଗୁଟେ ଭାଗବତରୁ। କାଣା ପଚରାବ? ମାଇ ଗୋ ମୋର ଶୁନ କଥାଟେ, ଏ ପଚାରୁଛେଁ ପ୍ରଶ୍ନ ଗୁଟେ ଗୋ, କହିବୁ ତି ସଭାରେ ମତେ। ଏ ମାଇ ଗୋ ମୋର ଶୁନ କଥାଟେ, ଏ ପଚାରୁଛେଁ ପ୍ରଶ୍ନ ଗୁଟେ ଗୋ, କହିବୁ ତି ସଭାରେ ମତେ। ଇନେ ସମସ୍ତେ ଜାନିଛନ୍ ମୋର୍ ମା ମାନେ। ଇଟା ରାଧା, ଇଟା ବାଣୀ, ଇଟା ଢୁଲିଆ, ଇଟା କୃଷ୍ଣ। ହେଲେ ମା ମାନେ ଗୋ, ଟିକେ ଲକ୍ଷ୍ୟ ରଖ। ଇଏ ତ ଜଗତର ଜନନୀ। ରାଧା ହେଲେ ଗୁଟେ ଜଗତର ଜନନୀ, ଇଏ ଗୁଟେ ବିଶ୍ୱକାରିଣୀ, ଇଏ ଗୁଟେ ଅନ୍ନପୂର୍ଣ୍ଣା, ଇଏ ଗୁଟେ ପରିଦାତ୍ରୀ ଯୋଗମାୟା। ଏମାନଙ୍କର ବିଶ୍ୱରୂପ। ବାବୁରେ, ଏ ପିଲା, ଯେତେବେଲେ ଇମାନେ ବୃଷଭାନୁ ଘନେ ଜନ୍ମ ହେଲେ, ତାଙ୍କର ମା ହେଲେ ଚଞ୍ଚଳା, ଆର୍ ମା ମାନଙ୍କର ତାଙ୍କର ବାପା ହେଲେ ବୃଷଭାନୁ। ଦେବେନ୍, ଆକ୍ଚୁଆଲି ରାଧାର ମା ବୁଆର ନାଁ କାଣା? ଆଚ୍ଛା। ରାଧାର ମା ବୁଆର ନାଁ କାଣା ଆକ୍ଚୁଆଲି ନାଁ? ଯେ କହେଲ ଯେ ଏବେ ବୃଷଭାନୁ ଚଞ୍ଚଳା ବୋଲି କରି। ତମର ବୃଷଭାନୁ ଚଞ୍ଚଳାକେ ଛାଡ଼ି କରି ଆକ୍ଚୁଆଲି ରାଧାର ମା ବୁଆ କିଏ? କେ ଜାନତେ ବୁଆ? ଆରେ ରାଧା ନାଁକେ ଛାଡ଼ି କରି ଆଗନୁ ରାଧାର ନାଁ କାଣା ଥିଲା? ମରିଗଲୁ କା ଝିଅ? ଇ ସଭାର କହ ଗୋ ବିଚାର କରି। ଇ ସଭାର କହ ଗୋ ବିଚାର କରି। ମାଇ ଗୋ ମୋ ରାଇ କିଶୋରୀ ଗୋ ରାଇ କିଶୋରୀ। ମା'କେ ମୁଇଁ କାଣା ପଚାରିଛେଁ? ପ୍ରକୃତର ରାଧାର ମା ବୁଆ କିଏ? ଆଉ ଇ ରାଧା ନାଁକେ ଛାଡ଼ିକରି, ରାଧା ବୋଲି ତ ସମସ୍ତେ ଜାଣିଛନ୍। ରାଧା ନାଁକେ ଛାଡ଼ିକରି ରାଧା ନାଁ ଆଗରୁ କାଣା ଥିଲା? ଇନେ ପରେ ପ୍ରଶ୍ନ ଆର୍ ପଚାରିମି। ଯେତେବେଲେ ରାଧା ତୁମେ ପଦ୍ମରେ 16 ଦିନ ଥିଲ, ତୁମେ କେନ୍ ପଦ୍ମରେ 16 ଦିନ ଥିଲ, ପଦ୍ମର ନାଁ କହେବ? ହେତ୍କି ତ? ହେତ୍କି ନାଇଁ ଯେ, ଆର୍ ଅଛେ ତା। ଆର୍ ଫେର୍ କାଣା ଅଛେ? କାଏଁ ଯେ ତରବର ହଉଛ? ଯେତେବେଲେ ରାଧା ବାବୁରେ, ଅନେକ ରାଧା କହେସନ୍, ମୁଇଁ ପଦ୍ମରେ ଥିଲି 16 ଦିନ। ଏଁ? ଯେ ରାଧା କେନ୍ ପଦ୍ମରେ 16 ଦିନ ଥିଲେ? ହଁ, ହଁ। ସେ ପଦ୍ମର ନାଁ କହେବ, ପଦ୍ମର ନାଁ କହେବ। ଆଉ କେନ୍ ପଦ୍ମରେ ଥିଲ, ଆର୍ ପଦ୍ମର ପାଖୁଡ଼ା କେତେ ଥିଲା ଯେ ଏମାନେ 16 ଦିନ ଥିଲେ? ଆର୍ ଯେତେବେଲେ ପଦ୍ମ ଯେନ୍ ଫୁଟିଥିଲା, ତାର ଚେର୍ କେତେ ଲମ୍ବା ଥିଲା ତଲକେ? ତୁମର ବୋହୂ କହେବେ। ତାର କାଣ୍ଡ। ହଁ ଗୋ, କାଣ୍ଡ ବଏଲେ ମୋର ମା ବୁଆ ନାଇଁ ବେ ସୋର କଣ। ଚେର୍ ବଏଲେ ଜାନବେ। ତାର ଚେର୍ କେତେ ଲମ୍ବା ଥିଲା? ଆର୍ ସେ ଚେର୍ ସେ ଯେନ୍, ସେ ବାହିରେ ଯେନ୍ ଗୋ ସେ ବୁନ୍ଧେ କେତେ କଣ୍ଟା ଲାଗିଥିଲା? ତୋର ନଥ ହିଟେଇ ଦେମି ରେ ଧନ। ମତେ ହେନ୍ତା ଆଣ ଆଖି ନାଇଁ ଦେଖିବୁ। ରହ ବୋ, ଯେ ମତେ ଆଣ ଆଖି ଦେଖିଲେ ମୋର ଜୀବନ ନାଇଁ ସହେ। ଯେ ମତେ ଆଣ ଆଖି ଦେଖିଲେ ଜଲି ଯାସି କାଁ ବୋଲଛୁ? ଜୀବନ କାଣା ବୋଲଛୁ, ଦିଲ ଚିରି ହେଇଯାଏସି। ଆର୍ ମୁହଁ କେ ମୁହଁ ଦେଖିଲେ ପ୍ୟାର ବି ହେଇଯାଏସି। ଆମେ ଆର୍ ପଚାରିମା, ଇଟା କେନ୍ ପୃଷ୍ଠାରେ ଯେ ଅଛେ ଗୋ ଦେବ, ଇଟା କେନ୍ ପୃଷ୍ଠାରେ ଯେ ଅଛେ ଗୋ ଦେବ, କହିଦେବ, କହିଦେବ ଗୋଲା ରତନ ଗୋ, ଗୋଲା ରତନ। ଆଗୋ, ବୁଆ, ତୁମେ ପରେ ଶିକ୍ଷିତ ଘରର ଝି ହୋ ଗୋ। କାଁ ହେଲା ଯେ ଗୋ? ନି, ତୁମେ ପରେ ଶିକ୍ଷିତ ଘରର। ସେ କାଁ ହେଲା ଯେ? ଇ ସବୁବେଲେ ମୋର ବୋବା ମାନଙ୍କର ଆସିକରି ଖାଲି ଏନ୍ତା ଏନ୍ତା। ଟିଭି ଦେଖଉଛନ୍। ଏଡ଼କି ଏଡ଼କି ରିମୋଟ ବଇଥର ମା। ହଏ, ଇମାନେ ପରେ ଶିକ୍ଷିତ ଘରର। ଯେତେବେଲେ ଦେଖ। କେତେବେଲେ ପାୱାରଫୁଲ କେ ଚିପି ଦେଲା। ହଏ, ଯେତେବେଲେ ଦେଖିବୁ ଖାଲି। ହଁ, ଝିଲମିଲ, ଝିଲମିଲ, ଝିଲମିଲ। ମୁଇଁ ଯାହା ପଚାରିଛେ, ମୋର ଉତ୍ତର ଦିଅ। ଯେ ଶୁନ ତ, ଇ କଥା କହେଲେ ଯେ ବିଶ୍ୱାସ କରବ? ଯଦି ଇ କଥା କହେବ, ଯଦି ଇ କଥା ଯଦି କହେବ, ହଁ, ହଁ। ପ୍ରକୃତରେ ମୁଇଁ ବିଶ୍ୱାସ କରମି, ତୁମେ ସେ ମୋର ନଥ ପିନ୍ଧି ବୋଲି। ପିଲା ପ୍ରକୃତରେ କରବା, ନାହେଲେ ମୁଇଁ କେଭେ ନି କରେ ତମକୁ। ଯେ ଶୁନ ତ। ହଁ। ଯେ ନନୀ ଲୋ, କହିଦେମା ତାହେଲେ ଲୋ। ହଁ, ହଁ। ମନ ଧ୍ୟାନ ଦେଇକରି ଶୁନୁ ତ ଗୋ। ହଁ। ଆର୍ ଶୁଣନ୍ତୁ ମୋହନ ଏ ସତ୍ୟ କଥା, ସୁପକ ସୁପ୍ରଭା ମୋ ପିତା ମାତା, ତାହାଙ୍କର ହେଲେ 12 ଦୁହିତୀ। ହଁ, ହଁ। ସୁକାନ୍ତି ସୁରଭା ସୁଲଗ୍ନା କାନ୍ତି ଯେ ବିଷ୍ଣୁ ପ୍ରଭା ଆଦି କରି। ଆର୍ ଏକାଦଶ କନ୍ୟା ବିବାହ ହୋଇଣ। ଆର୍ ଏକାଦଶ କନ୍ୟା ବିବାହ ହୋଇଣ ମୋହନ ଗୋ। ଆର୍ ପତି ଗୃହେ ଗଲେ ଚଲି। ଚିହ୍ନନି ଲୋ, ଆମକୁ ଯେନ୍ ପଚରେଇଥିଲେ ଲୋ, ଯେ ରାଧାଙ୍କର ପ୍ରକୃତ ମା ବାପା ନା କାଣା ବୋଲି। ରାଧାଙ୍କର ପ୍ରକୃତ ମା ବାପା ନା ହଉଛେ ସୁପକ ଆର୍ ସୁପ୍ରଭା। ସେ ସୁପକ ଆର୍ ସୁପ୍ରଭାଙ୍କର 12 ଗୋଟି କନ୍ୟା ଥିଲେ। ହଁ, ହଁ। ମାନେ 12ଟା ଝିଅ। କିଏ, କିଏ? ସୁପକ ଆର୍ ସୁପ୍ରଭା। ଆଚ୍ଛା। ସେମାନଙ୍କର 12ଟା ଝିଅ ଥିଲେ। ସେ ଭିତରୁ 11ଟା ଥିଲେ ସୌନ୍ଦର୍ଯ୍ୟ। ହଁ। ଆର୍ ଗୁଟେ ନ ଥିଲା ଅସୁନ୍ଦରୀ। ମାନେ ବହୁତ, ମାନେ ସୁନ୍ଦର ବି ନାଇଁ ଥାଇ ସେ। ହେଲେ ଯେନ୍ ସୁନ୍ଦର ଥିଲେ 11ଟା, ହଁ। ସେମାନେ ବିହା ହେଇକରି ନିଜର ଶାଶ ଘରକେ ପଲେଇ ଗଲେ। ଆହା। ହେଲେ ଯେ ଥିଲା ବିଷ୍ଣୁପ୍ରଭା, ସେ ଅସୁନ୍ଦର ଥିଲା, ତାର ଘର ଦ୍ୱାର କେହିନି ଆଡୁ ଠିକ ନି ହେଲା। ଆହା। ତେଣୁକରି ସୂପକ ରାଜା ବହୁତ ଚିନ୍ତାରେ ଥିଲେ। ହଁ। ତେଣୁ କାହିଁ ତ ଜାଣିଛ? କେନ୍ତା ହେଲା? ଆଗୋ ବିଷ୍ଣୁପ୍ରଭାର ଯେ ନୋହିଲ ପତି, ସୂପକ ରାଜାର ବୀରସ ମତି, ଆଚ୍ଛା। ମଞ୍ଜୁଷାରେ ଭରି ଯମୁନା ଜଳେ, ମେଳି ଦିଅନ୍ତେ ଯାଇ ପଦ୍ମ ବନରେ ଯେ ଅନ୍ତେ 16 ଦିନ ଗଲା। ଆର୍ ବୃଷଭାନୁ ରାଜା ତାହାଙ୍କୁ ପାଇଣ। ଆଚ୍ଛା, ଆଚ୍ଛା। ଆର୍ ବୃଷଭାନୁ ରାଜା ତାହାଙ୍କୁ ପାଇଣ। ମୋହନ ଗୋ, ଆର୍ ଚଞ୍ଚଳା ହସ୍ତରେ ଦେଲା। ଯେ ନନି ଲୋ, ଆର୍ ଗୁଟେ କଥା ପଚରେଇଥିଲେ ଯେ ରାଧାଙ୍କ ଆଗରୁ ତାଙ୍କର ନାଁ କାଁ ଥିଲା ବୋଲିକରି। କାଏଁ ନା ବୋଲି? ରାଧାଙ୍କର ଆଗରୁ ତାଙ୍କର ନାଁ ଥିଲା ବିଷ୍ଣୁପ୍ରଭା, ଆର୍ ବି କହେସନ୍ କାନ୍ତା ବୋଲିକରି। କାନ୍ତା ବୋଲିକରି। ଯେ ନନି ଲୋ, ଯେତେବେଲେ ସେ ବିଷ୍ଣୁପ୍ରଭାର ଘର ଦ୍ୱାର ଠିକ ନି ହେଲା, ତେଣୁ ସୂପକ ରାଜା କେନ୍ତା କଲେ ଜାଣିଛ? କେନ୍ତା କଲେ? ଗୁଟେ ମଞ୍ଜୁଷା ତିଆରି କଲେ। ଆଚ୍ଛା, ଆଚ୍ଛା। ସେ ମଞ୍ଜୁଷା ଭିତରେ ବିଷ୍ଣୁପ୍ରଭାକେ ଭରି ଦେଇକରି ତାକେ ଯମୁନା ନଦୀରେ ଉହିଲି ଦେଲେ। ହଁ, ହଁ। ସେ ଯାଇକରି ପଦ୍ମ ବନରେ ଲାଗିଥିଲା ବନି, କେ ରୂପରେ ଜାଣିଛ? ଗୁଟେ ଶିଶୁ କନ୍ୟା ରୂପରେ। ହଁ? ସେ ବ୍ରହ୍ମଙ୍କର ତେଜ ପାଇକରି ପୁଣି ଥରେ ଜନ୍ମ ହେଇଛେ, ଆର୍ ସୌନ୍ଦର୍ଯ୍ୟ ଗୁଟେ ଶିଶୁ କନ୍ୟା ହେଇକରି ଜନ୍ମ ହେଇଛେ। ହଁ, ହଁ। ଦିନେ ବୃଷଭାନୁ ରାଜା କାଁ କରୁଛନ୍? ମୃଗ ମାରବାର୍ ଲାଗି ବନସ୍ତକେ ଆଇଛନ୍। ଆର୍ ସେ ପଦ୍ମ ବନରେ ସେ ବିଷ୍ଣୁପ୍ରଭାକେ ଧରିକରି ଘରକେ ନେଇଛନ୍। ଘରକେ ନେଇଛନ୍। ଆର୍ ତାଙ୍କର ପତ୍ନୀ ଚଞ୍ଚଳା ହସ୍ତରେ ଦେଇଛନ୍। ଦେଇଛନ୍। ଆର୍ ସେନେ ତାହାଙ୍କୁ ରାଧା ବୋଲି ନାଁ ଦିଆ ହେଇଛେ। ଆର୍ ଗୁଟେ କଥା ପଚରିଥିଲେ ଯେ ରାଧା ଯେନ୍ ପଦ୍ମରେ ଥିଲେ, ସେ ପଦ୍ମର ନାଁ କାଣା? ତାର ପାଖୁଡ଼ା କେତେ? ତାର କାଣ୍ଡ କେତେ ଲମ୍ବା? ସେଟା କେତେ କଣ୍ଟା ଲାଗିଥିଲା? ବାବୁ ଗୋ, ହେଟା ବି ଶୁଣଥ। ଆଗୋ 8 ହାତ ପଦ୍ମ ନାଡ଼ ଗୃହୀତ, 346 କଣ୍ଟା ଯୁକ୍ତ, ଶତଦଳ ପଦ୍ମ ପାଖୁଡ଼ା ଜାଣ, ଆର୍ କେଶର ମଧ୍ୟରେ ଥିଲି ମୁଁ ପୁଣ ଯେ ଏପରି ମୋର ଜନମ। ଆର୍ ଭାଗବତ ଚରି 24ରେ ଦେଖ, ଭାଗବତ ଚରି 24ରେ ଦେଖ, ଦୀନବନ୍ଧୁ ଆର୍ ରହିଛି ଏ କଥା ମାନ। ନନି ଲୋ, ରାଧା ଯେନ୍ ପଦ୍ମରେ ଥିଲେ, ସେ ପଦ୍ମ ନାଁ ହଉଛେ ଶତଦଳ ରକ୍ତ ପଦ୍ମ। ଶତଦଳ ରକ୍ତ ପଦ୍ମ। ନନି ଲୋ, ସେନ ସପ୍ତ ଯୁଡ଼ା ପାଖୁଡ଼ା ଥିଲା, ତାର କାଣ୍ଡ 8 ହାତ ଲମ୍ବା ଥିଲା, ହଁ, ହଁ। ଆର୍ ସେନେ 346ଟା କଣ୍ଟା ଲାଗିଥିଲା। ହଁ, ହଁ। ଆର୍ ଇ କଥା ଭାଗବତ ଚରି 24ରେ ପ୍ରମାଣ ଅଛି। ଅଛି। ହେଲା କି ନି ପଚରେ ଦେଖ ତ। ହେଲା କି ନି ଗୋ? ମୋର୍ ସୁନ୍ଦରୀ କହେବେ ଆର୍ ସୁନ୍ଦରା କେ ନି ହେବା। ନାଇଁ, ବନେ ସୁନ୍ଦରା ସୁନ୍ଦରୀ ସାରେ ହେଇଛ। ଆମେ ତ ମାକର ଗଛେ ବସି ଯେ ବାବୁ। ଆଗୋ ପିଲା, ଯେ ଶୁନ ତ, ଫିରି ଯାଅ, ଜାନଛ କି ନି? ଆଜି ନାଇଁ ଯାଏ। ନାଇଁ ଯାଅ। ତମେ ମତେ ଖେଦଲେ ବି। ହଁ। ତମେ ମତେ ହପକା ମାରି ଦେଲେ ବି। ତତଲା ପାନ୍ ଝିଟମୁ। କାଁ ହେଲା? ତତଲା ପାନ୍ ଝିଟଲେ ହେଲେ ଆମେ କାଣା ପିନ୍ଧିକରି ଆମେ ଏ ବାବୁ ଦେବେ। ଆଜି କାଣା କରମା ଜାଣିଛୁ? ଏ ମାଇ ଜାଡ଼ା ହେଲେ ହେବା ଗୋ, ମରି ଯତେଲେ ଯିବା ଗୋ, ତୋତେ ଯମୁନାର ପାନି ଗୁଧାମି। ହେ ସୁନା ମାନି ଯ ମୋର ମନା ଗୋ, ମୋର କାଲିଆ ସୁନା ଗୋ, ହେ ମୁଇଁ ଘରେ ଗାଲି ଖାଏମି। ଦର୍ଶୀ ଟିକେ ରହିଥ, ଭଲ ଲାଗୁଛେ। ଆସ, ଆସ। ଆମେ ଗାଧମା ଦୁଇ ଜଣ ହେଇଲାର ଗେଲ। ହଁ, ମୁଇଁ ବିହାତି ତୁମେ ଡିଳା ନାଇଁ ହୁଅ ମଲମଲ। ହଁ, ଲୋକ୍ ଜାନଲେ ଇଜ୍ଜତ ଯିବା, ନାଇଁ ହୁଅ ପାଗଲ। ହେଲା ନା ମତେ ଡେରି, ଯିମି ଗୋ ମୁଇଁ ଘରକେ ଫିରି। ହେ ବାବୁ ନାଇଁ ତ, ହେ ରାଜା ନାଇଁ ଥ, ହେ ସୁନା ନାଇଁ ଥ, ମୋର୍ ପନତ କାନି। ରସ, ରସ। ଏ ମାଇ ଜାଡ଼ା ହେଲେ ହେବା ଗୋ। ଆହା। ଇ ବଛା ଜୁଝାରେ ମୋର୍ ଇଜ୍ଜତ ଗଲେ ଯିବା ଗୋ। ତତେ ହେ ଯମୁନାର ପାନି ଗୁଧାମି। ହେ ସୁନା ମାନି ଯ ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ହେ ମୁଇଁ ଘରେ ଗାଲି ଖାଏମି। ଆଗୋ ମାଇ। କହ ଗୋ। ଏ ମାଇ ଜାଡ଼ା ହେଲେ ହେବା ଗୋ। ଇ ମୋର୍ ମୋର୍ ମୁକୁଟ ହିଟି ଗଲେ ହିଟି ଯିବା ଗୋ। ହେଲେ ତତେ ଇ ବନ୍ଧର ପାନି ଗୁଧାମି। ଏ ପିଲା! ଯମୁନାର ପାନି ଗୋ ମାଇ ଦିଶେ ଝଲମାଲା। ଆଗାତ ମା ଦୁଇ ଜଣ ହେଇଲା ରେ ଗେଲ। ଯମୁନାର ପାନି ଗୋ ମାଇ ଦିଶେ ଝଲମାଲା। ଜୀବନେ ହୁଅ ପାଗଳ। ଖେଲା ନା ମତେ ଡେରି, ଯିବି ଗୋ ମୁଇଁ ଘରକେ ଫିରି। ଖେଲା ନା ମତେ ଘରକେ ଫିରି। ହେ ବାବୁ ନାଇଁ ଥାନ୍, ହେ ରାଜା ନାଇଁ ଥାନ୍, ନାଇଁ ଥାନ୍ ମୋର୍ ପନତ କାନି। ମାଇ ଗୋ! ମୋର୍ ମାଇର୍ ଏକ୍ଚୁଆଲି କେତେ ନି ପାୱାର ଅଛେ। ଏ ମାଇ ଜାଣା ହେଲେ ହେବା ଗୋ, ଇଜ୍ଜତ ଦେଲେ ଯିବା, ତତେ ଯମୁନାର ପାନି ଗୁଧାମି। ଏ ମାଇ ଜାଣା ହେଲେ ହେବା ଗୋ, ଇଜ୍ଜତ ଦେଲେ ଯିବା, ତତେ ଯମୁନାର ପାନି ଗୁଧାମି। ସୁନା ମାନି ଯା ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ଘରେ ଗାଲି ଖାଏମି। ମାଇ ଗୋ। କହ ଗୋ। ଲହରୀ ଲତା ମଲହର ମୁନି। ତୋର ଲାଗି ହେସି ଗା ଘାଟି ସାନି, ଗା ଘାଟି ସାନି। ହେ ରାଜା ନାଇଁ ଗୋ, ହେ ରାଜା ନାଇଁ ଗୋ, ଆଜି ଯାଇଲେ କାଲି ଫେରାଇମି। ଲହରୀ ଲତା ମଲହର ମୁନି। ତୋର ଲାଗି ହେସି ଗା ଘାଟି ସାନି, ଗା ଘାଟି ସାନି। ହେ ରାଜା ବୁଝି ଯା, ସୁନା ମାନି ଯା, ନାଇଁ ହମର ପଛେ ଘାଟି ସାନି। ହେଲା ନା ମତେ ଡେରି, ଯିମି ନା ମୁଇଁ ଘରକେ ଫେରି। ହେଲା ନା ମତେ ଡେରି, ଯିମି ନା ମୁଇଁ ଘରକେ ଫେରି। ହେ ବାବୁ ନାଇଁ ଥା, ହେ ରାଜା ନାଇଁ ଥା, ହେ ସୁନା ନାଇଁ ଥା, ମୋର୍ ପନତ କାନି। ମାଇ। ହଁ ଗୋ, ଶୁନୁଛୁ। କେନ୍ତା ଲାଗ୍ସି? ହାଇ ପିଚରେ ଗୀତ ଗାଏଲେ ଆର୍ ନାଚଲେ କେନ୍ତା ଲାଗ୍ସି ଗୋ? କାଁ ଲାଗ୍ବା? ଟିକେ ଅସୁବିଧା ହେସି। କେନ୍ତା ଲାଗ୍ସି? ଏ ମାଇ ଜାଣା ହେଲେ ହେବା ଗୋ। ହଁ ଗୋ, ଜାନିଛେଁ ମୁଇଁ। ମୋର୍ ଇଜ୍ଜତ ଗଲେ ଯିବା ଗୋ। ଏ ଧନ। କହ ଗୋ। ଏ ଯମୁନାର ପାନି ଗୁଧାମି। ହେ ସୁନା ମାନି ଯା ମୋର୍ ମନା ଗୋ, ମୋର୍ କାଲିଆ ସୁନା ଗୋ, ଘରେ ଗାଲି ଖାଏମି। ବାବୁ ଗୋ, ହେ ଗାଈ ବାଛୁରୀ ତୁମ ଦେଲେ ନରଣୀ, ଜଗ କଲା କାହ୍ନୁ ଗାଈ ଚଳି। ହେ ଗାଈ ବାଛୁରୀ ତୁମ ଦେଲେ ନରଣୀ, ହେ ରାଜା ନାଇଁ ଥାଅ, ସୁନା ନାଇଁ ଥାଅ, ମୋର ପନତ କାନି। କଥା, କଥା କହ ଗୋ। ତୁମର ବହୁ ତ ଯେନ୍ତା ଦିଶୁଛନ୍ ଯେ, ମୁଇଁ ବୋଲିକରି ଧୈର୍ଯ୍ୟ ଧରିଛେଁ। ନାହେଲେ? ମୁଇଁ ବୋଲିକରି ଧୈର୍ଯ୍ୟ ଧରିଛେଁ। ଏ ମାଇ, ଜାଣା ହେଲେ ହେବା ଗୋ, ଇଜ୍ଜତ ଗଲେ ଯିବା, ତତେ ଯମୁନାର ପାନି ବୁଝାବି। ସୁନା ମାନି ଯା ମୋର ମୁନା ଗୋ, ମୋର କାଲିଆ ସୁନା ଗୋ, ଘରେ ଗାଲି ଖାଏମି। ଆଗୋ, ତମର ବହୁକେ ପଚରା, ମତେ ଭିତରକେ ନେବେ କି ନି ଯେ? ଏ ବହୁ। ନାଇଁ ହେଲେ ଫେର୍ ଗୁଟେ ପଚରାମି। ଯେ ନନି ଲୋ, ଖାଲି ଆମେ ନାଚୁଥିଲେ ହେବା କାଏଁ ଲୋ? ନାଇଁ, ନାଇଁ, ତମର ବହୁକେ ମୁଇଁ ଫେର୍ ଗୁଟେ ପଚରାମି। ମତେ ପଚରାବ? ଫେର୍ ଗୁଟେ ପଚରାମି। କାଣା ପଚରାବ? ହେଲୋ ଦୋସ୍ତ, ଆର୍ ଗୁଟେ ଦେମି? ହଁ, ଦୁଇଟା ଦେମି ତ। ଦେ ଦିଅ। ନିଅ ଦା। ରହ, ରହ, ରହ। ଛୁଆକେ ଟିକେ ଡାକମା, ନଚାମା। ଛୁଆକେ ଟିକେ ଆନିଦିଅ, ନଚାମୁ। ଭୁକିଆ ହଉଥିବା ଭାଇ। ହଁ। ବାବୁ ଦେବେନ୍, ମୋର୍ ମାଇକେ ଫେର୍ ଗୁଟେ ପଚାରିମା। ହଁ, ହଁ। ତୁମର ସବକେ ଡାକମା ଆଜ୍ଞା, ଏବେ ପ୍ରଶ୍ନ ଉତ୍ତର ଟିକେ ଚାଲିଛେ, ଏଟା ସରିଗଲେ ଡାକମା ଆମେ। ବାବୁରେ ଦେବେନ୍, ମୁଇଁ ମୋର୍ ମାଇକେ ଫେର୍ ଗୁଟେ ପଚାରିମି। ବେଶ, ବେଶ। ମୋର୍ ମାଇର ହସି ଦାତା ଲକ୍ଷେ ଟଙ୍କା। ହଁ, ହଁ। ବେଶୀ ନାଇଁ ଗିଲବୁ ବାଲା ମନସୁଖର ବେଟା। ହଁ, ହଁ। ଏ ମୋର୍ ଗର୍ଜନ। ମୋର୍ ମାଇର ହସି ଦାତା ଲକ୍ଷେ ଟଙ୍କା ବୋ ଦେବେନ୍। ଆହା। ମୋର୍ ମାଇ ତ ଗଜ ମୁକୁତା। ଆହା। ଏ ପିଲା, ମୋର୍ ମାଇକେ ପଚାରିମା। ଆହା। ମୋର୍ ମାଇର ହସି ଦାତା ଲକ୍ଷେ ଟଙ୍କା। ମୋର୍ ମାଇର ହସି ଲକ୍ଷେ ଟଙ୍କା ବୋ ରାଧା। ଏ ତୁମେ ମୋର୍ ଗଜ ମୁକୁତା। ଏ ତୁମେ ମୋର୍ ଗଜ ମୁକୁତା। ଇନେ ପ୍ରଶ୍ନ ଆସଲା ମୋର୍ ମନେ ଟିକେ। ହଁ, ହଁ। ତମର୍ ନନୀ ଯେନ୍ତା ନାଚୁଛେ ଯେ ଗୋ। ହଁ। ବଢ଼ିଆ ନାଚୁଛନ୍। ତ କେ? ହେଟା ମୋର୍ ଦଦା ନ ଟିକେ ସୁରେ ପକେଇ ପାରସି। ବିନା ଦାଦା ହେଟା ପକାସି। ଏ ପିଲା, ଇନେ ପ୍ରଶ୍ନ କର୍ମା। ହଁ, ହଁ। ମୋର୍ ବଛା ଜୁଝାର ମୋର୍ ମା ବୁହେନ ମାନେ, ମୋର୍ ଗୁରୁଜନ, ମୋର୍ ବରିଷ୍ଠ, ମୋର୍ ଭଦ୍ର ମଣ୍ଡଳୀ, ଜ୍ଞାନ ମଣ୍ଡଳୀ, ଆଜ୍ଞା ମାନେ ଟିକେ ଶୁଣ। କାଁ ଜୁଝା? ବଛା ଜୁଝା। ମୁଇଁ ନାଇଁ ଯେ ଦାମର ଯୁଝା ବୋଲଥିନି ନା ବୁଆ। ହେନ୍ତା ନାଇଁ, ସେ ଗାଁର ମଜାକ ନାଇଁ କରବ, ଏଇଟା ବଛା ଯୁଝା। ଜୁହାର ମହାପୁରୁ। ଏ ବା। ସଖା ହୋ, ଏ ପିଲା, ଇନେ ମୋର୍ ମାଇକେ ମୁଇଁ ପ୍ରଶ୍ନ କରମି। କାଁ ବୋଲି? ଦେଖ, ଇନେ ଯେତେ ବି ମା ମାନେ ବସିଛ, ଯେ କୃଷ୍ଣ ଏନ୍ତା ପ୍ରଶ୍ନ କାହିଁକି କଲା ବୋଲିକି ତମେ ମତେ ନିନ୍ଦା ନାଇଁ ଦେବ। ଦେଖୁନ୍ ଭଦ୍ରମଣ୍ଡଳୀ, ମୋର୍ ବରିଷ୍ଠ ଆଜ୍ଞା ମାନେ ବି ନିନ୍ଦା ନାଇଁ ଦେବ। ଇନେ ପ୍ରଶ୍ନ କାଣା କରମି? କେନ୍ତା? କେଉଁ ଦେଶ ନେଇ ଆଗା ଚାଲ ମୁହିଁ ନାରୀ ହୁଅନ୍ତି ରଜବତୀ। ଏ ପିଲା, କେଉଁ ଦୋଷ ନେଇ ହଁ, ହଁ। ଅଗ୍ର ନାରୀ ସମାଜ ଆଚ୍ଛା, ଆଚ୍ଛା। ମାସକ ଥରେ ରଜବତୀ ହେସନ୍? ସେ ଦୋଷ କାଣା? କେନ୍ତା? ଆରେ ମୋର୍ ମା ବି, ମୋର୍ ଘରେ ମୋର୍ ମା ବି ରଜବତୀ ହେସି। ହଁ, ହଁ। ହେଲେ କେଉଁ ଦୋଷ ନେଇ ହେସି? ଆଚ୍ଛା। ମୋର୍ ମା ବହେନ ମାନେ ନାଇଁ ଜାଣି। ହେଟା କହେବ। ହେଲେ ସେ ଦୋଷ କାଣା ଯେ ନାରୀ ମାନେ ପଚରୁଛ? ହଁ, ନାରୀ ମାନେ ମାସକ ଥରେ ରଜବତୀ ହେସନ୍। କେଉଁ ଦୋଷ ନେଇ? ସେ ଦୋଷ କାଣା? ଫେଦେଇ ଦେମି, ନାରୀ ନି ହେବ ତୁମେ। ନାରୀ ରୂପ ନାଇଁ ନେବ। ମତେ ତ ଭଗବାନ କହିଦେଇଛେ, ଶେଷଦେବ, ତୁଇ କେବେ ଶାଢ଼ୀ ନି କୁଚାବୁ। ତୁଇ ଡ୍ରେସ ପିନ୍ଧବୁ, ଇ କୃଷ୍ଣ ଡ୍ରେସ ବୋଲଛେ। ଡ୍ରେସ ନାଇଁ। ମୁଇଁ ସେଥିଲାଗି ମୋର୍ ତ ଭାଗ୍ୟ ଥିଲା, ମୁଇଁ କୃଷ୍ଣ ଭୂମିକାରେ ଅଛେ। ସଖା, ଇନା ପ୍ରଶ୍ନ କାଣା କର୍ମା? କେଉଁ ଦୋଷ ନେଇ ଆଗା ଚାଲ ମୁହିଁ ନାରୀ ହୁଅନ୍ତି ରାଜବତୀ, ମାଇ ଗୋ ନାରୀ ହୁଅନ୍ତି ରାଜବତୀ। କେଉଁ ଦୋଷ ନେଇ ନାରୀ ମାନେ ମାସକ ଥରେ ରଜବତୀ ହେସନ୍? ହଁ, ହଁ। ହଁ ଗୋ, ଶୁନୁଛୁ, କହ। ସେ ଦୋଷ କାଣା? ଦେବେନ୍, ଯେତେବେଲେ ଆମର୍ ମା ମାନେ ମାସକ ଥରେ ରଜବତୀ ହେସନ୍, ଆଚ୍ଛା, ଆଚ୍ଛା। ଆମର୍ ମା ବୁହେନ ମାନେ ଆଜ୍ଞା, ହଁ, ହଁ। 7 ଦିନ ହାଡ଼ି ବାହାରେ ରହେସନ୍। ବେଶ, ବେଶ। ହାଡ଼ିକେ ନେଇ ଛିଅନ୍। ଆମର୍ ମା ମାନେ ହାଡ଼ିକେ ନେଇ ଛିଅନ୍। ହେଲେ ସେଇ 7 ଦିନ ଆଚ୍ଛା। ନାରୀ ମାନେ କେନ୍ ଅବତାର ନେଇଥିଲେ 7 ଦିନ? କେନ୍ ଅବତାର ନେଇଥିଲେ 7 ଦିନ କେ? ସାତଟା ଅବତାର ନେଇଥିଲେ। ଏ 500 ଡୁଙ୍ଗରି ନି ଖୁଚିଛୁ ମା? ଇ କାନ୍ତରେ ଯେ ନି ଖୁଚିଛୁ? ଟପ୍ କରି ହିଟି ପଡ଼ବା। 50 ଟଙ୍କା ଏଇଟା, 500। ଆର୍ ଶେଷଦେବ ଟପ୍ କରି ବେଟି ଦେବା। ତୋରେ 500 ଟଙ୍କା ହିଟେଇ ଦେମି। ଶେଷ ବୋଲେ କହ ରଜା ଘର ଝିଅ। ଏ ରାମ ବୋଲେ କହ ଆଗ ରଜା ଝିଅ। ଇ କଥା ଯଦି କହମ, ମୋର୍ ମା ମାନେ ଆକ୍ଚୁଆଲି ବିଶ୍ୱାସ କରବେ। ଆକ୍ଚୁଆଲି ମୋର୍ ମା ଭଉଣୀ, ମୋର୍ ଆଜ୍ଞା ମାନେ ବିଶ୍ୱାସ କରବେ। ଦଁଟେ ଆନିଥିଲେ ବୋ ଅମକା ମାନେ। ଦଁଟେ ହେଲା କାଁ ବୋ? ହେ ବନଘାଟେ ନା ମୋର୍ ମା ମାନେ କଥା ପକାବେ। ଆଗୋ ରାମ ବୋଲେ କହ ରଜା ଘରର ଝିଅ। ଆଗୋ, କୃଷ୍ଣ ନେହେଲା କଥା ମାନେ ପଚରୁଥିଲା ବେଲେ? କୃଷ୍ଣ ନେହେଲା କଥା ମାନେ ପଚରୁଥିଲା। ନେଇ ହେଲା କଥା ନେଇ ସେ, ମୁଇଁ ସଭାରେ ତମକୁ ନେଇ ହୁଡ଼ି। କାଁ ବୋଲଛ ଭାଇ? କେଭେ ରଜବତୀ ହେଲ ବୋଲଛ ଯେ? ସେ ସବ ରଜବତୀ କାଣା ଖରାପ କଥା ବାଲି? ତମର ଘରେ ଝି ବୁହେନ ଅଛନ୍ କି ନି? ତମର ଘରେ ପହଲା ଝି ବୁହେନ ଅଛନ୍ କି ନି? ଆଗୋ, ମୁଇଁ ତ ଗୁଟେ ଆମର ଘରର ନନୀ। ହଁ ଯେ, ତମେ କେବେ ହେସ କି ନି ରଜବତୀ? ମୁଇଁ ନୁହେଁ ହବାର ରଜବତୀ। ବୋଲେ ତମେ ହେନ୍ତା ହେଲେ ଛକାଟେ ହେଇଥିବ। ଏଟା ବନ୍ଧେନ। ନାଇଁ, ନାଇଁ, ଇଏ ରଙ୍ଗଟା ହେଇଥିବା। ହଁ, ବନ୍ଧେନ ଏଟା। ଇଏ ରଙ୍ଗଟେ ତାହେଲେ। ହଁ, ବନ୍ଧେନ ଏଟା। ଶେଷ ବୋଲେ କହ ଆଗୋ ରଜାର ଝିଅ। ଆଚ୍ଛା। ନାନୀ। ବାହା। ଇଟା କେଉଁ ପୁରାଣର କଥା? ଏ ମତେ ବୁଝାଇ କହ ଗୋ ଲତା। ଏ ମତେ ବୁଝାଇ କହ ଗୋ ଲତା ମୋର୍ ମାଇ। ହେ ତୁମେ ତ ଗଜ ମୁକୁତା। ମୋର ବଛା ଯୁଜାର ମୋର ଭଦ୍ର ବ୍ୟକ୍ତି ମାନେ ବି ବିଶ୍ୱାସ କରବେ। ଆଚ୍ଛା। ଯେ ନାରୀ ମାନେ କେଉଁ ଦୋଷ ନେଇ ରଜବତୀ ହେସନ୍। ବେଶ, ବେଶ। ସେ ଦୋଷ କାଣା ଯେ ପ୍ରମାଣ ଦିଅ। ଆହା। ଯଦି ପ୍ରମାଣ ନେଇ ଦେଲ। ହଁ। ଆଜି ନେଇ ଦେଲେ? ଆଜି ତମଟା ସବ୍ ଫଟେ ଫୁଟା କରି ଦେମି। ଯଦି ନେଇ ଦେଲ। ଯଦି ନାଇଁ ଦେଲେ କାଁ ହେବା କହ ତ? ଯଦି ନେଇ ଦେବ, ମୋର ସଖା ବି ଗୁଟେ ଶସ୍ତ୍ର ଧରିଛେ, ଆର୍ ମୁଇଁ ବି ଗୁଟେ ଧରିଛେ। ତମର ଯେନ୍ ଶିକଲାକେ, ତମର ତାଲାକେ ଫଟେଇକି ଢୁକମୁ। ପିଲା ତାଲା ଫଟା। ଆଗୋ, ପାସୱାର୍ଡ ବାଲା ଅଛେ। ଏ ଗୋ, ମୋର ଫିଙ୍ଗର ପ୍ରିଣ୍ଟ ପଡଲେ ପାସୱାର୍ଡ ଖୁଲି ଯିବା। ପାସୱାର୍ଡ ବାଲା ବି କାମ ନାଇଁ ଦେ। ତାହେଲେ ଶୁନୁ ତ, କହି ଦଉଛୁ। ପୁରା ଏନେ ପ୍ରମାଣ ଦେଇକିରି କହବ। ହଁ ଗୋ, ଶୁନୁଛୁ। ଗୁଟା ଗୁଟା ବୁଝ। କହିଦେମୁ, ଶୁଣୁଥ। ହେ ମା ରାଧିକା ବୋଲନ୍ତି, ହେ ବଂଶୀଧର ଶୁଣ ହେ କାହ୍ନୁ, ପ୍ରଶ୍ନର ଉତ୍ତର। ଇନ୍ଦ୍ର କରିଲେ ବୃତ୍ତାସୁର ବଦ୍ଧ। ବ୍ରହ୍ମହତ୍ୟାରୁ ସେ ହେଲେ ବିଦିତ ଯେ ବ୍ରହ୍ମହତ୍ୟା ଦେବଗଣ। ଆର୍ ଚାରି ଭାଗ କରି ଆର୍ ବାଣ୍ଟି ଦେଲେ ସେହି। ଆର୍ ଚାରି ଭାଗ କରି ଆର୍ ବାଣ୍ଟି ଦେଲେ ସେହି। ପ୍ରଥମେ ଇନ୍ଦ୍ରକୁ ପୁଣା ଦ୍ୱିତୀୟରେ ନାରୀଙ୍କୁ ସେ ଦୋଷ ଦେଲେ। ଜନନୀ ଲୋ, ଦିନେ କାଁ ହେଇଥିଲା ଜାଣିଛ? ସେ ଇନ୍ଦ୍ରଦେବ ବୃତ୍ତାସୁରକେ ବଦ୍ଧ କରିଥିଲା ବୋଲିକିରି ସମସ୍ତ ଦେବଗଣ ମାନଙ୍କୁ ବ୍ରହ୍ମହତ୍ୟା ଦୋଷ ଲାଗିଥିଲା। ସେଇ ବ୍ରହ୍ମହତ୍ୟା ଦୋଷକେ ଚାର ଭାଗରେ ରଖା ହେଇଥିଲା। ସେ ଭିତରୁ ପ୍ରଥମ ଭାଗରେ, ମାନେ ପ୍ରଥମେ ଦୋଷଟା ନିଜେ ଇନ୍ଦ୍ରଦେବକେ ଲାଗିଥିଲା। ଦ୍ୱିତୀୟରେ ସେ ବ୍ରହ୍ମହତ୍ୟା ଦୋଷ ନାରୀମାନଙ୍କୁ ଲାଗିଥିଲା ଲୋ। ଯେହେତୁ ନାରୀମାନଙ୍କୁ ସେ ବ୍ରହ୍ମହତ୍ୟା ଦୋଷ ଲାଗିଥିଲା, ତେଣୁ କାହା ଜାଣିଛ? ଆଗୋ ତେଣୁ ରଜବତୀ ହୁଅନ୍ତି ନାରୀ ସାତ ଅବତାର ମାସକୁ ଧରି। ପ୍ରଥମ ଦିନ ଚାଣ୍ଡାଳିନୀ ରୂପ, ଆର୍ ଦ୍ୱିତୀୟରେ ରାକ୍ଷସଣୀ ସ୍ୱରୂପ ଯେ ତୃତୀୟ ଦିନ ରୁଦ୍ରାଣୀ। ଆର୍ ଚତୁର୍ଥ ଦିନରେ ଆର୍ ବେଶ୍ୟା ରୂପ ହୁଏ। ଆର୍ ଚତୁର୍ଥ ଦିନରେ ଆର୍ ବେଶ୍ୟା ରୂପ ହୁଏ। ପଞ୍ଚମରେ ନାରୀଙ୍କର ଦାମୋଦର ସୁତ୍ରାଣୀ ରୂପ ତାଙ୍କର। ଜନନୀ ଲୋ, ନାରୀମାନକୁ ସେ ବ୍ରହ୍ମହତ୍ୟା ଦୋଷ ଲାଗିଥିଲା ବୋଲିକରି, ତେଣୁ ନାରୀମାନେ ମାସକୁ ଥରେ ରଜବତୀ ହେସନ୍ ଲୋ। ଆର୍ 7 ଦିନେ ଯେନ୍ ତାକର ସାତଟା ଅବତାର ବୋଲଛନ୍, ସେମାନେ ପ୍ରଥମ ଦିନରେ ଚାଣ୍ଡାଳିନୀ ରୂପ ଧରିଥିସନ୍, ଦ୍ୱିତୀୟ ଦିନେ ରାକ୍ଷସଣୀ ରୂପ ଧରିଥିସନ୍, ତୃତୀୟ ଦିନେ ରୁଦ୍ରାଣୀ ରୂପ ଧରିଥିସନ୍, ଚତୁର୍ଥ ଦିନ ତାଙ୍କର ରୂପ ହଉଛି ବେଶ୍ୟା ରୂପ, ଆର୍ ପଞ୍ଚମ ଦିନରେ ସେମାନେ ସୁତ୍ରାଣୀ ରୂପ ଧରିଥିସନ୍। ବାକି ରହିଲା ଷଷ୍ଠ, ସପ୍ତମ। ବାବୁ ଗୋ, ଆର୍ ଷଷ୍ଠ ଦିନରେ ବ୍ରାହ୍ମଣୀ ସ୍ୱରୂପ, ଆର୍ ସପ୍ତମରେ ପତିବ୍ରତା। ବାବୁ ଗୋ, 6 ନମ୍ବର ଦିନ ଆମର ନାରୀମାନେ ବ୍ରାହ୍ମଣୀ ରୂପକେ ଧରିଥିସନ୍। ଆର୍ 7 ନମ୍ବର ଦିନ, ଯେନ୍ଟା କି ଲାଷ୍ଟ ଦିନ, ସେମାନେ ନିଜ ନିତ୍ୟ କର୍ମ ସରେଇ କରି ମୁଡ଼କାନ ଛଡ଼େଇ ଛୁଡ଼ା କରି। ହଁ ଗୋ, ନିଜ ନିତ୍ୟ କର୍ମ ସଖିନୁ, ନିଜ ନିତ୍ୟ କର୍ମ ସରେଇ କରି ନିଜକେ ପତି ସେବାରେ ଲଗାସନ୍। ତେଣୁକରି ତାଙ୍କର ରୂପ ହଉଛି ସେଦିନ ପତିବ୍ରତା ରୂପ। ବାବୁ ଗୋ, ଆଉ ଇଟା କେନେ ପ୍ରମାଣ ଜାଣିଛ? ଇଟା ଶଙ୍କା ସମାଧାନରେ ପ୍ରମାଣ ଅଛି। କେନ? ଶଙ୍କା ସମାଧାନରେ ପ୍ରମାଣ ଅଛି। ଶଙ୍କା ସମାଧାନରେ ପ୍ରମାଣ ଅଛି। ବାଃ, ତମର ବହୁ ବନେ ଗମିଛନ୍ ଗୋ। ଆଗୋ, ଚୁଚିଆ ବିଏ ପଢ଼ିଛନ୍। ତମର ବହୁ ବନେ ଗମିଛନ୍। ହଁ, ପୁଟକି ପାଲିର ପୁଟକି ନନି ପରେ ଇଟା। ଯେ ଶୁନ ତ, ହେଲା କେନେ କହ ତ? ଯେ ଶୁନ ତ, ଅଜିତ, ଲାଇନ ଟିକେ ଦେଖିଦିଅ। ବାବୁ। ମୋର୍ ମାଇକେ କେତେ ଗୁଲଗୁଲା କରମି ମୁଇଁ। ବୈରାଗୀ। ଇମାନେ ସିନା ମୋର୍ ମନର୍ କଥା ଜାନି ନି ପାରନ୍। ହେଲେ କୃଷ୍ଣ ସବୁ ସହିଥିସନ୍। ଆରେ କରି କରାଉଥାଏ ମୁହିଁ ପରେ। ହଁ। ମୋ ବିନୁ ନ କେହ ନାଇଁ। ଆହା। ଯେ ମାଇ ଗୋ। କହ ଗୋ। ଆଗୋ ମାଇ। କହ, ଶୁନୁଛୁ। ଆଗୋ ମାଇ। ହଁ। ମା ଶୁନ ମାଇ। ନାଇଁ କର ମତେ ତୁମେ ଗୁଲୁଗୁଲା। ହେ ପିଲା, ହଏ ଗୋ ପିଲା, କାହିଁ କାହିଁ କରୁ ଅମା ଝୁଲା ରାତିର ବେଲା।